ବଲାଙ୍ଗୀର ତୁଷରା ବ୍ରିଜ ଉପରୁ ତେଲ୍ ନଦୀକେ ଡେଗି ପଡ଼ଲେ ଦୁଇ ଝିଅ। ବ୍ରିଜ ଉପରେ ଥୁଆ ହେଇକିରି ସ୍କୁଟର ଆର୍ ଚପଲ ଖୁଜାଖୁଜି କରୁଛନ୍ ପୁଲିସ ଆର୍ ଅଗ୍ନିଶମ ବାହିନୀ। ନିଖୋଜ ଝିଅମାନେ ଦୁଇ ବୁହେନ୍ ହେଇଥିବାର ସୂଚନା। ରାଉରକେଲା ବିମାନ ଘାଟିନୁ ବିମାନ ଉଡ଼ବାର ନେଇ ଆଲୋଚନା, ଜମି ଅଧିଗ୍ରହଣ ସମସ୍ୟା ନେଇ ଆଲୋଚନା। ସିଆଡ଼େ ମୂଲ ହେବା ତାଲଚେର ବିମଲାଗଡ଼ ରେଲ ଲାଇନ ପ୍ରକଳ୍ପ, ଜାନୁଆରୀ 2021 ତକ୍ ସବୁ କାମ ସାରବାରକେ ଲକ୍ଷ୍ୟ। ଅଦିନିଆ ବର୍ଷା ଲାଗି ବରବାଦ ହେଲା ଚାଷ, ଚିନ୍ତାନେ ପଡ଼ିଛନ୍ ପଦମପୁର ଅଞ୍ଚଳର ଚାଷୀ। କେନେ କେନେ ଗଜା ହେବାରକେ ବସଲାନ ଧାନ। ଆର୍ ସରକାରୀ ଯୋଜନା କାହାର ଲାଗି, ରହବାର ଲାଗି ଘର ନାଇନ, ଲାଟ୍ରିନ୍ ଘରେ ରାନ୍ଧୁଛନ୍, ବଡ଼ା ଗୁଲଗୁଲାନେ ଅଛନ୍ ସୁବର୍ଣ୍ଣପୁର ମହୁଲପାଲି ଗାଁର ଗୋବର୍ଦ୍ଧନ ତାଣ୍ଡି। ଘର ଖଣ୍ଡେ ଲାଗି ନର୍ଦି ନର୍ଦି ହେଲେନ ଅଥା। ଜୁହାର, ଫେର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଏମା ପୁରା ଖବରକେ। ନଦୀକେ ଡେଗି କରି ଦୁଇ ବୁହେନ୍ ନିଖୋଜ। ବଲାଙ୍ଗୀର ତୁଷରା ଥାନା ତେଲ୍ ନଦୀକେ ଦୁଇ ବୁହେନ୍ ଡେଗି ପଡ଼ିଥିବାର ସୂଚନା ମିଲିଛେ। ବ୍ରିଜ ଉପରେ ଗୁଟେ ସ୍କୁଟି ଆର୍ ଦୁଇ ହଲ୍ ଚପଲ ଥୁଆ ହେଇଛେ। ଘଟଣା ଜାଗାନେ ଅଗ୍ନିଶମ ବିଭାଗ ପହଞ୍ଚି କରି ଖୁଜାଖୁଜି କରୁଥିଲେ। କେନ୍ ପରିସ୍ଥିତିନେ ଦୁଇ ବୁହେନ୍ ନଦୀକେ ଡେଗଲେ, ସେ ନେଇକରି କିଛି ଜନା ନାଇଁ ପଡ଼ବାର୍ ତେ। ଇନେକରି ଅଧିକା ସୂଚନା ଲାଗି ଫୋନ ଲାଇନରେ ଅଛନ୍ ଆମର ପ୍ରତିନିଧି ଘଟେଶ୍ୱର ମିଶ୍ର। ଘଟେଶ୍ୱର, ଇହାଦେ ତକ୍ ଅପଡେଟ୍ କାଣା? କିଛି ମିଲଲାନ? ଦେଖୁନ୍, ସେନ ତ ଖାଲି ଅଗ୍ନିଶମ ବାହିନୀ ନିସେ, ଅଗ୍ନିଶମ ବାହିନୀ ସାଙ୍ଗେ ପୋଲିସ ଅଛେ, ଓଡ୍ରାଫ ବାହିନୀ ଅଛେ, ତାର ସାଙ୍ଗେ ସ୍କୁବା ଡାଇଭର ବି ଡକା ହେଇଛେ। ନିଜେ ଖୋଦ୍ ବଲାଙ୍ଗୀର ଏସଡିପିଓ ଶ୍ରୀମନ୍ତ ବାରିକ ଉପସ୍ଥିତ ରହିଛନ୍ ସେନ। ସେନ ଥାଇକିରି ତନ୍ନ ତନ୍ନ କରି ଖୋଜୁଛନ୍। ଯେନ୍ ମୋଟର ଚାଲିତ ଡଙ୍ଗା ବି ଲାଗିଛେ ସେନ, ଖୋଜୁଛନ୍, ହେଲେ ଏତ୍କି ବେଲ ତକ୍ କୌଣସି ପତା ନାଇଁ ମିଲବାର୍। ଯାହା ଜଣା ପଡ଼ିଛେ ସେମାନେ ଗୁଡ଼ଭେଲାର ଏ, ଆରୁ ଗୁଟେ ଯେନ୍ ବ୍ୟବସାୟୀ ଅଛନ୍, ତାକର ତିନିଟା ଝିଅ ଅଛନ୍, ସେ ଭିତରୁ ଇଟା ଦୁଇଟା ଝିଅ ଇ ଆତ୍ମହତ୍ୟା ଉଦ୍ୟମ କରିଛନ୍ ବୋଲି ଯାହା ଚର୍ଚ୍ଚା ହଉଛେ। ଘଟେଶ୍ୱର, ତାଙ୍କର ଘରର ଲୋକ୍ ଜାନବାରକେ ପାଇଲେନ କେଁ? ଆସଲେନ, ପହଞ୍ଚିଲେନ? ହଁ, ସେ ଯେନ୍ ଘଟଣା ଜାଗାରେ ତାଙ୍କର ଘରର ଲୋକ୍ ବି ଉପସ୍ଥିତ ଅଛନ୍, ତାଙ୍କର ସମ୍ପର୍କୀୟ ଅଛନ୍, ତାଙ୍କର ବାପା ବି ଅଛନ୍, କିନ୍ତୁ ସେମାନେ କିଛି ବି ନାଇଁ କହବାର୍ ଯେ କେନ୍ଥି ଲାଗି ସେମାନେ ଆଇଲେ, କାଣା, କିଛି ନାଇଁ କହବାର୍। ସେମାନେ ଏନ୍ତା ଗୁଟେ ଘଟଣାକେ ନେଇକରି ପୁରା ଚୁପଚାପ ରହିଯାଇଛନ୍। ଆଉ ପୋଲିସ ବି ଯାହା କହୁଛେ, ଯଦି ତଦନ୍ତ ପରେ ଏକା ଜଣା ପଡ଼ବା ସବୁ ଘଟଣା ଯେ ସେମାନେ କେନ୍ଥି ଲାଗି ଫିକି ହେଲେ ପାଏନ୍କେ, କେନ୍ଥି ଲାଗି ନଦୀକେ ଡେଗଲେ। ବାକି ଏହା ତ ବଡ଼ ଜିନିଷ ହଉଛେ ଯେ ସେମାନଙ୍କୁ କେନ୍ତା ଉଦ୍ଧାର କରାଯିବା, ସେମାନେ ଜୀବିତ ଅବସ୍ଥାରେ ଅଛନ୍ କି କେନ୍ତା ଅବସ୍ଥାରେ ଅଛନ୍, ସେଟା ତନ୍ନ ତନ୍ନ କରି ଖୋଜୁଛନ୍, ଚାରିଆଡ଼େ ଖୋଜୁଛନ୍। ପାଖାପାଖି ତୁଷରା ଯେନ୍ ତେଲ୍ ନଦୀ ରହିଛେ, ତେଲ୍ ନଦୀରୁ ପାଖାପାଖି 10 କିଲୋମିଟର ଏରିଆ ତକ୍ ବି ଖୋଜା ଖୋଜି ଚାଲିଛେ। ସେ ନଦୀର ଭିତରେ କେନ ରହିଥିବେ କି କାଣା ହେଇଥିବା ବୋଲିକରି ଏହା ତ କିଛି ବି ଘଟେଶ୍ୱର, ଇଟା ଆଜି କେତେ ବେଲର ଘଟଣା? ଇଟା ଦେଖୁନ୍, ଇଟା ପାଖାପାଖି 1 ବଜା ଏଇ ଘଟଣାଟା ହେଇଛେ। ତ ହେନ ଯେନ୍ ଗୁଟେ ପିକଅପ୍ ଗାଡ଼ି ଡ୍ରାଇଭରଟେ ଯେ କହୁଥିଲେ, ଯେ କି ଦେଖିଛେ ବୋଲି କହୁଥିଲେ ଯେ, ଦୁଇ ଭଉଣୀ ଆସିକିରି ସ୍କୁଟିକେ ରଖିଦେଲେ, ଚପଲ ରଖିଦେଲେ, ପହଲା ଜଣେ ଜମ୍ପ କଲା ପରେ ଆଉ ଜଣେ ଜମ୍ପ କଲା ବୋଲି ସେ କହୁଛନ୍। ତ ଦୁଇ ଜଣ କେନ୍ଥିରେ ଦୁଇଟା ଭଉଣୀ ଏକା ପାରେକେ ଆତ୍ମହତ୍ୟା ଉଦ୍ୟମ କରିଛନ୍, ସେଟା ନି ଜଣା ପଡ଼ବାର୍। ଘଟଣା ପୁରା ଚାଞ୍ଚଲ୍ୟ ଖେଲି ଯାଇଛେ ସେ ଏରିଆରେ। ସେମାନଙ୍କୁ ଉଦ୍ଧାର କରବାଟା ଇହାଦେ ବହୁତ ବଡ଼ ଜିନିଷ ବୋଲିକିରି ପୁଲିସ ଦମ ଲଗେଇକିରି ଲାଗି ପଡ଼ିଛେ। ଘଟେଶ୍ୱର, ପ୍ରତ୍ୟକ୍ଷଦର୍ଶୀ ଯେନ୍ମାନେ ଦେଖିଛନ୍, ସେମାନେ ଯେତେବେଲେ ସେମାନେ ଡେଗଲେ, ସେ ଆଖାପାଖି କିଏ କିଏ ଥିଲେ କେଁ, ସେମାନଙ୍କୁ ପୁଲିସ ପଚରା ଉଚରା କଲାନ କେଁ, କିଛି ଜଣା ପଡ଼ିଛେ କେଁ, କି ସେମାନଙ୍କୁ ବଞ୍ଚାବାର ଲାଗି ଚେଷ୍ଟା ସେମାନେ କରିଥିଲେ କେଁ? ଦେଖୁନ୍, ଯାହାକୁ ଖାଲି ଜଣେ ଯେନ୍ ପିକଅପ୍ ଗାଡ଼ିର ଡ୍ରାଇଭରଟେ ଯିଏ, ସେ ଜଣେ ଖାଲି ଗାଡ଼ି ଯାଉଥିଲା ବେଲେ ସେ ଦେଖିଛନ୍ ବୋଲି କହୁଛନ୍। ନାଇଁ ହେଲେ ସେ ଜାଗାରେ ଯେହେତୁ ଟିକେ ପାଗ ବି ଠିକ୍ ନି ଥାଇ, ବର୍ଷା ଭଳିଆ ଟିକେ ଟିକେ ହଉଥିଲା, ବେଶୀ ଲୋକ ସେ ଜାଗାରେ ନେଇ ଥାଇ। କିନ୍ତୁ ପାଣି ଯଦି କହିବେ, ବହୁତ ପାଣି ରହିଛେ ସେ ତେଲ୍ ନଦୀରେ ଇହାଦେ, ଯେନ୍ଥି ଲାଗି କି ଉଦ୍ଧାର କାମ ଟିକେ ଅସୁବିଧା ହଉଛେ, ବହୁତ ପାଣି ରହିଛେ ଯେହେତୁ, ହେଥିଲାଗି ସ୍କୁବା ଡାଇଭର ବି ଡକା ହେଇଛେ। ତାର ସାଙ୍ଗେ ପୋଲିସ ପୁରା ବିଭିନ୍ନ ଦିଗରୁ ତଦନ୍ତ କରୁଛେ, ଆର୍ କିଏ କିଏ ଦେଖିଛନ୍ କେଁ, କିଏ କିଏ ଥିଲେ, ପରିବାର ଲୋକର ସାଙ୍ଗେ ଆଲୋଚନା କରୁଛେ। ନିଜେ ଏସଡିପିଓ ଅଛନ୍, ତୁଷରା ଆଇଆଇସି ଅଛନ୍, ପୋଲିସ ଫୋର୍ସ ପୁରା ଅଛନ୍ ସେନ। ତ ପୁରା ଘଟଣା ଯେତେବେଲେ ଉଦ୍ଧାର କରାଯିବା ସେମାନଙ୍କୁ, ତାରପରେ ଏକା ଜଣା ପଡ଼ବା ଯେ ପ୍ରକୃତ ଘଟଣା କାଣା ହେଇଥିଲା, କାଣା ଲାଗି ସେମାନେ ଜମ୍ପ କରିଥିଲେ ନଦୀକେ। ବାକି ପୁରା ଯଦି ଦେଖମା, ଏଇ ଘଟଣା ନେଇକିରି ପୁରା ଚାଞ୍ଚଲ୍ୟ ଖେଲିଛେ ସେ ଏରିଆରେ, ଯେ ଦୁଇ ଦୁଇଟା ଝିଅ ଆସିକିରି ଜମ୍ପ କରିଛନ୍। ଯାହା ଜଣା ପଡୁଛେ, ସେମାନେ ଉଚ୍ଚ ଶିକ୍ଷିତ ବି, ସେମାନେ ଉଚ୍ଚ ଶିକ୍ଷା ପଢିଛନ୍ ବୋଲିକିରି ଯାହା କୁହାଯାଉଛେ, ସେ ଭିତରେ ଅଛନ୍ ସେମାନେ ଦୁଇ ଜଣ ଭିତରେ। ତଥାପି କେନ୍ତା ଏଇ ପ୍ରକାର ପଦକ୍ଷେପ ନେଲେ, ସେଟା ନେଇ ଗୁଟେ ସନ୍ଦେହ। ତ ଇହାଦେ ବି ଦୁଇ ଜଣକୁ ଉଦ୍ଧାର କରବାର ଲାଗି ଅଗ୍ନିଶମ ବାହିନୀ ସାଙ୍ଗେ ଅଲଗା ଅଲଗା ଟିମ୍ ମିଶିକରି ନିଜର ଚେଷ୍ଟା ଜାରି ରଖିଛନ୍। ହଁ, ପୁରାପୁରି ଦିନର 1 ବଜେନୁ ପୁରା କଣ୍ଟିନ୍ୟୁ ଚେଷ୍ଟା ଜାରି ରଖିଛନ୍। ବିଲକୁଲ, ଘଟେଶ୍ୱର, ବହୁତ ବହୁତ ଧନ୍ୟବାଦ ଅଧିକା ସୂଚନା ଲାଗି। ନଦୀକେ ଡେଗି କରି ଦୁଇ ବହେନ ନିଖୋଜ ହେଇଛନ୍। ବଲାଙ୍ଗୀର ତୁଷରା ଥାନା ତେଲନଦୀନୁ ଦୁଇ ବୁହେନ୍ ଡେଗି ଥିବାର ସୂଚନା ମିଲିଛେ। ଇହାଦେ ପୁଲିସ ସାଙ୍ଗେ ଅଗ୍ନିଶମ ବାହିନୀ, ଅଲଗା ସବୁ ଟିମ୍ ସେମାନଙ୍କୁ ଖୁଜବାର ନେ ଚେଷ୍ଟା ଜାରି ରଖିଛନ୍, ଫିର୍ ଭି ସେମାନଙ୍କର କିଛି ଇହାଦେ ତକ୍ ପତ୍ତା ନାଇଁ ମିଲବାର ତାଲି। ବଡ଼ା ଜଲଦି ଉଡ଼ବା ରାଉରକେଲାନୁ ବିମାନ, ଇ ନେଇକରି ଆଜି ସମୀକ୍ଷା ବୈଠକ କରିଛନ୍ ପରିବହନ ସଚିବ ମଧୁସୂଦନ ପାଢ଼ୀ। ରାଉରକେଲା ବିମାନ ଘାଟିନୁ ବିମାନ କେଭେ ଉଡ଼ବା, ଏ ନେଇକରି ବହୁତ ଆଲୋଚନା ହେଇଥିଲା। ଆରଏସପି କର୍ତ୍ତୃପକ୍ଷ ଜମି ଆର୍ ଅଲଗା ଭିତ୍ତିଭୂମି ଦେବାର କଥା, ଯେନ୍ଥିର୍ ଲାଗି କାମ ମୂଲ ନାଇଁ ହେଇପାରିଥି। ହେଲେ ଆଏବାର 4ନୁ 5 ମାସ ଭିତରେ ସବୁ ପ୍ରକ୍ରିୟା ସାରବାରକେ କୁହାଯାଇଛେ। ରାଉରକେଲାକେ ଉଡ଼ାନ ସ୍କିମ୍ ନେ ସାମିଲ କରାଯାଇଛେ। ସବୁ କାମ ସରବାର ଉତାରୁ 2C aircraft ଲାଗି ଲାଇସେନ୍ସ ଲାଗି ଅନୁରୋଧ କରାଯିବା। ଇତାର ଉତାରୁ ରାଉରକେଲାନୁ 72 ସିଟ୍ ଥିବାର ଫ୍ଲାଇଟ୍ ଉଡ଼ବା ବୋଲିକରି ମଧୁସୂଦନ ପାଢ଼ୀ କହିଛନ୍। ହେଲେ ଆଜି airport authority of India, RSP କର୍ତ୍ତୃପକ୍ଷ, ପରିବହନ ସଚିବ ଆର୍ ସୁନ୍ଦରଗଡ଼ ଜିଲ୍ଲାପାଳ ଏ ନେଇକରି ଆଲୋଚନା କରିଛନ୍। So majority of the issues, ମାନେ କିମ୍ବା ଯେତିକି ଯୋଉ ଟେକ୍ନିକାଲ ଇସ୍ୟୁଜ୍ କୁହାଯାଏ, ଏୟାରପୋର୍ଟ ଅଥରିଟି ଅଫ୍ ଇଣ୍ଡିଆ, ସେଲ୍, ସେମାନେ ରିଜଲ୍ଭ କରିବେ। ସୋ ମୁଁ ତାଙ୍କର ଲାଇସେନ୍ସର ବି ଗୋଟେ 2B और 2Cର ଲାଇସେନ୍ସ କଥା ବି କହୁଛନ୍ତି। ସୋ 2C ପାଇଁ ସେମାନେ ଚାହୁଁଛନ୍ତି। So I think Principal Secretary sir is very supportive in this regard. ସେ ଶୀଘ୍ର ସେ ପ୍ରୋସିଜରକୁ ବି କରିଦେବେ। So whatever is required from our side, ଆମେ ସବୁବେଳେ ବଡ଼ା ଜଲଦି ମୂଲ ହେବାରକେ ଯାଉଛେ ତାଲଚେର ବିମଲାଗଡ଼ ରେଲ୍ ଲାଇନ୍ ପ୍ରକଳ୍ପ। 50 ବର୍ଷନୁ ଅଧିକା ସମୟାରେ ଲଢ଼େଇ, ଜମି ଅଧିଗ୍ରହଣ ନାଇଁ ହେବାର ଲାଗି କାମ ଅଟକି ଥିବାର କୁହାଯାଉଥିଲା। ନଭେମ୍ବର ତକ୍ ସରକାରୀ ଆର୍ ଜଙ୍ଗଲ ଜମି ରାଜ୍ୟ ସରକାର ରେଲ୍ ବିଭାଗକେ ହସ୍ତାନ୍ତର କରବାରକେ ଯାଉଛନ୍। ତାର ସାଙ୍ଗେ ସୁନ୍ଦରଗଡ଼ ଜିଲ୍ଲାନେ 29ଟା ଗାଁନୁ ଜମି ଅଧିଗ୍ରହଣ କରାଯିବାରକେ ଠିକ୍ ହେଇଛେ। ସେଟା ବି 2 ମାସ ଭିତରେ ସାରବାରକେ ନିଷ୍ପତ୍ତି ହେଇଛେ। ଜାନୁଆରୀ 2021 ତକ୍ ସବୁ କାମ ସାରବାରକେ ଲକ୍ଷ୍ୟ ରହିଛେ। ସାଡ଼େ ଇନିକରି ଆଜି ରାଉରକେଲାନେ ମଧୁସୂଦନ ପାଢ଼ୀଙ୍କର ଅଧ୍ୟକ୍ଷତାନେ ଗୁଟେ ବୈଠକ ବସିଥିଲା, ଯେନ୍ଥିରେ ଜିଲ୍ଲାପାଳ ରାଉରକେଲା ଆର୍ ସୁନ୍ଦରଗଡ଼ ଏସପି, ରାଉରକେଲା ଏଡିଏମ୍ ବି ସାମିଲ ହେଇଥିଲେ। ଆଟଲିଷ୍ଟ ଦୁଇ ଜଣ ଅମିନ, ଆରଆଇ ଦିଅନ୍ତୁ, ଯେଉଁମାନେ ଆଭେଲେବୁଲ୍ ଅଛନ୍ତି ତାଙ୍କ କଣ୍ଟ୍ରୋଲରେ, ଯେମିତି କାମଟା ଆରମ୍ଭ କରିପାରିବେ within next 7 days, so that ଆମର 248 ଏକର ଅଛି 29ଟି ଗାଁରେ। ଆମେ ଭାବୁଛୁ 4 ମାସ ଭିତରେ ଏ କାମ କମ୍ପ୍ଲିଟ୍ କରିଦେବୁ, କାରଣ ଏୱାର୍ଡ଼ ହେଇଯାଇଛି ଏବଂ, ନା ମାନେ ଏଷ୍ଟିମେଟ୍ ହେଇଯାଇଛି, ନୋଟିଫିକେସନ୍ ହେଇଯାଇଛି, 23 ଏୱାର୍ଡ଼ ଇଏଟା ବାକି ଅଛି। ଏଷ୍ଟିମେଟ୍ ଯୋଉ ହେବା କଥା, ଷ୍ଟ୍ରକ୍ଚର ଭ୍ୟାଲୁଏସନ୍, ଜମିର କେତେ, ସେଇଟା ବି କମ୍ପ୍ଲିଟ୍ ହେଇଯାଇଛି। ପାଖାପାଖି 15 କୋଟିର ଏଷ୍ଟିମେଟ୍ ଆସିଛି, ସେଇଟା ତାଲଚେରରେ ପଡ଼ିଛି। ଆମେ ସାରଙ୍କୁ ରିକ୍ୱେଷ୍ଟ କରିଛୁ କି ସେ ପଇସାର ଆମକୁ କମ୍ପେନସେସନ୍ ଡିସବର୍ସାଲ ପ୍ରୋସିଜରକୁ ଯଦି ଆମକୁ ପ୍ରୋସିଜର କରିଦେବେ, sir has agreed, immediately they will start. ତ ଆମେ ନେକ୍ସଟ 2 ମାସରେ ସମସ୍ତଙ୍କୁ ଯୋଉ କମ୍ପେନସେସନ୍ ପେମେଣ୍ଟ କରିବାର କଥା, ସେଇଟା କରିଦେବୁ। ଯେ ଅନ୍ୟ ଜିଲ୍ଲା ତାର ସ୍ପିଡ୍ ଅପ୍ କରିବା ପାଇଁ ଅନୁଗୁଳ ବହୁତ ପଛରେ ଅଛି, ସୁନ୍ଦରଗଡ଼ ବର୍ତ୍ତମାନ କମ୍ପ୍ଲିଟ୍ ହେଇଗଲାଣି। ତେଣୁ ସେଇଟାକୁ ମଧ୍ୟ ସ୍ପିଡ୍ ଅପ୍ କରିବା ଦରକାର। ଆଉ ତାପରେ ଏମାନେ ଚାହୁଁଛନ୍ତି ବିମଳାଗଡ଼ ପଟୁ କନଷ୍ଟ୍ରକ୍ସନ୍ ଆରମ୍ଭ କରିବା ପାଇଁ। ତାଙ୍କୁ ଯେଉଁ 5 ଏକର ଜମି ସେ ମାଗୁଛନ୍ତି, ତାକୁ ତୁରନ୍ତ ଦେଲେ ସିନା ସେମାନେ ଷ୍ଟୋର୍ ତିଆରି କରି ଦି ପାଖରୁ ଆରମ୍ଭ କରିବେ। ତେଣୁ ଆମର ରିକ୍ୱେଷ୍ଟ ହେଉଛି ସେଇଟା 2022ରେ କମ୍ପ୍ଲିଟ୍ ହେଇପାରିବ ବୋଲି ସେମାନଙ୍କ ଇଚ୍ଛା, କିନ୍ତୁ ଜମି ଯେ ତାଙ୍କୁ ଏଇ ବର୍ଷ ଭିତରେ 2020 ଡିସେମ୍ବର ଭିତରେ ମିଳିବ। ତେଣୁ ଆମର ସେତିକି। ତ ଗୁଟେ ଆଡ଼େ ରାଉରକେଲା ବିମାନ ଘାଟିନୁ ବିମାନ ଉଡ଼ବାର ନେଇକରି ବି ଆଲୋଚନା ହେଇଛେ, ତାର ସାଙ୍ଗେ ସିଆଡ଼େ ତାଲଚେର ବିମଲାଗଡ଼ ରେଲ୍ ଲାଇନ୍ ପ୍ରକଳ୍ପ ଉପରେ ବି ଆଜି ଆଲୋଚନା ହେଇଛେ। ତ ଏଇ ଦୁହି ବାବଦେ ରାଉରକେଲାନୁ ଅଧିକା ସୂଚନା ଦେବାର ଲାଗି ଆମର ସାଙ୍ଗେ ଜୁଡ଼ି ହେଇଛନ୍ ଆମର ବ୍ୟୁରୋ ଚିଫ୍, ରାଉରକେଲା ବ୍ୟୁରୋ ଚିଫ୍ ପବନ ତିୱାରୀ। ପବନ, ଯଦି ଦେଖିବେ ଯେ ବନେ ଦିନ ହେଲାନ ଦାବି ହେଇ ଆସୁଥିଲା ଯେ ରାଉରକେଲା ବିମାନ ଘାଟିନୁ କେବେ ଫ୍ଲାଇଟ୍ ଯିବା, ଲୋକଙ୍କର ସୁବିଧା ଦୃଷ୍ଟିକେ ଦେଖିକରି ବାର ବାର ଇଦେ ଦାବି ହେଇ ଆସୁଛେ। ଆର୍ ଗୁଟେ ଆଡ଼େ ଯଦି ଦେଖିବେ ତ ସେଟା 50 ବର୍ଷର ଲଢ଼େଇ, ବହୁତ ଦିନର ସେଟା ଲୋକଙ୍କର ଦାବି ଯେ ତାଲଚେର ବିମଲାଗଡ଼ ରେଲ୍ ଲାଇନ୍ ପ୍ରକଳ୍ପ। କିନ୍ତୁ ଯାହା ବି ହଉ, ଇ ଦୁହି ଉପରେ ଯାହା ଆଲୋଚନା ହେଇଛେ, ଜିଲ୍ଲାପାଳଙ୍କର କଥା କହୁନ୍ କି ସଚିବଙ୍କର କଥା କହୁନ୍, ସମସ୍ତେ, ଯାହା ତାଙ୍କର ପ୍ରତିକ୍ରିୟା ଶୁନବାରନୁ ଜଣା ପଡୁଥିଲା ଯେ ଜଲଦି ଜଲଦି କାମ ଆଗକେ ବଢ଼ାବାର ଲାଗି ଲକ୍ଷ୍ୟ ରଖାଯାଇଛେ। ତ ଇନିକରି ଆପଣଙ୍କରନୁ ଜାନବାରକେ ଚାହିଁମି ଯେ ମୋଟାମୋଟି ଭାବେ ବୈଠକନେ କାଣା ଆଲୋଚନା ସବୁ ହେଇଥିଲା? ପବନ। ଦେଖୁନ୍ ପଲ୍ଲବୀ, ଆଜି ଯେନ୍ ମଧୁସୂଦନ ପାଢ଼ୀ ଆଜ୍ ସକାଲୁ ଆସିଥିଲେ, ରାଉରକେଲାନେ ପହଞ୍ଚିଥିଲେ, ସେ ରାଉରକେଲା ଏୟାରପୋର୍ଟରେ ବି ଦେଖାଦେଖି କରିଥିଲେ, ତାର ଉତାରୁ ରାଉରକେଲା ହାଉସରେ ମିଟିଂ ହେଇଥିଲା। ଆର୍ ଇ ମିଟିଂଟା ଠିକ୍ 10:30 ବଜେନୁ ପାଖାପାଖି 3 ବଜେ ତକ୍ ଚାଲିଥିଲା। ଦୀର୍ଘ ସମୟ ତକ୍ ବୈଠକ ହେଇଥିଲା। ଫାର୍ଷ୍ଟ ହାଫ୍ରେ ଆପଣ ଏୟାରପୋର୍ଟ ଲାଗି ମିଟିଂ ହେଇଥିଲା, ସେକେଣ୍ଡ ହାଫ୍ରେ ବିମଲାଗଡ଼ ତାଲଚେର ରେଲ୍ ଲାଇନ୍ ଲାଗି ବୈଠକ ହେଇଥିଲା। ତେବେ ସବକନୁ ବଡ଼ କଥା ହେଉଛି ଯେ ତାଲଚେର ବିମଲାଗଡ଼ ରେଲ୍ ଲାଇନ୍ ଯେନ୍ 52 ବର୍ଷର ଇତିହାସ, 52 ବର୍ଷର ଲଢ଼େଇ, ଯେନ୍ ସଂଗ୍ରାମ ସମିତି ଅଛନ୍, ଇ ସଂଗ୍ରାମ ସମିତି ବାଲେ 52 ବର୍ଷ ହେଲା ସଂଗ୍ରାମ କରି ଆସୁଥିଲେ। ଇ 52 52 ବର୍ଷ ଭିତରେ ମାତ୍ର 25 କିଲୋମିଟର ରାସ୍ତା ହିଁ ତିଆର ହେଇପାରିଛେ। ହେଥିର୍ଲାଗି ଇମାନେ ଯେନ୍ ତାଲଚେର ବିମଳାଗଡ଼ ରେଲ ଲାଇନ୍ ସଂଗ୍ରାମ ସମିତି ଯେନ୍ ଥିଲେ, ସେମାନେ ବି ହାଇକୋର୍ଟରେ ପିଆଇଏଲ୍ ଫାଇଲ୍ ବି କରିଥିଲେ। କିଛି ଦିନ ପୂର୍ବରୁ ଇମାନେ ପିଆଇଏଲ୍ ଫାଇଲ୍ କରିଥିଲେ। ତାରପରେ ମଧୁସୂଦନ ପାଢ଼ୀ ବି ଆଜି ଆସିଛନ୍। ତେବେ ସବକନୁ ବଡ଼ କଥା ହେଉଛେ, ଯେହେତୁ ମଧୁସୂଦନ ପାଢ଼ୀ ଆଜି ଆସି ପହଞ୍ଚିଛନ୍, ବହୁତ ଜୋରସୋରରେ ବୈଠକ ବି ବସଲା, ଆଲୋଚନା ବି ହେଲା। ତେବେ ଇତାନୁ ନିର୍ଯାସ ଆସୁଛେ ଯେ ଜାନୁଆରୀ 2021 ତକ୍ ସବୁ ପ୍ରକାର ଯେନ୍ ଜମି ରହିଛେ, ସରକାରୀ ଜମି କିଛିଟା ରହିଛେ, ଜଙ୍ଗଲ ଜମି ବି ରହିଛେ, ଆର୍ 29ଟା ଗାଁରୁ ଯେନ୍ କୁହାଯାଉଛେ ପାଖାପାଖି 248 ଏକର ଜମି ଯେନ୍ ରହିଛେ, ଇ ସବୁ ଜମିକେ ରେଲୱେକେ ହସ୍ତାନ୍ତର କରାଯିବା ଜାନୁଆରୀ ମାସ ତକ୍। ତେବେ ଆମେ ନିଶ୍ଚିତ ରୂପେ ଆଶା କର୍ମା, ଯେହେତୁ ଇହାଦେ ଅକ୍ଟୋବର ମାସ ଆରମ୍ଭ ହେଇସାରିଛେ, ଅକ୍ଟୋବର 15 ହେଇଛେ, ନଭେମ୍ବର ଆଉ ଡିସେମ୍ବର ମଧ୍ୟେ 2 ମାସ ଭିତରେ ସବୁ କାମ କମ୍ପ୍ଲିଟ୍ ହେବା। ତେବେ କେନ୍ସି ନା କେନ୍ସି ଜାଗାରେ ଯେନ୍ ସୁନ୍ଦରଗଡ଼, ପୁରା ସୁନ୍ଦରଗଡ଼ବାସୀଙ୍କର ଲାଗି ଇଟା ଗୁଟେ ଖୁସିର କଥା। ଆର୍ ଅଲଗା ଫାଲେ ଯଦି ଦେଖିବେ ବେଲେ ରାଉରକେଲା ଆଉ ସମ୍ବଲପୁରରେ ଏକା ସାଙ୍ଗରେ ହିଁ ହେଲିକପ୍ଟର ଉଡ଼ବାର୍ ଲାଗି ଯୋଜନା ହେଇଥିଲା, କିନ୍ତୁ ସମ୍ବଲପୁରନୁ ଅଲରେଡି ଉଡ଼ି ସାରିଛେ, କିନ୍ତୁ ରାଉରକେଲାନେ କେଭେ ଉଡ଼ବା ଇ ନେଇକରି ଆଲୋଚନା ଚାଲିଥିଲା। ତେବେ ଆଜି ଯଦି କହିପାରମା ବେଲେ ଗୁଟେ ଶୁଭ ସଂକେତ ଆସିଛେ ଯେ ରାଉରକେଲା ଏୟାରପୋର୍ଟରୁ ବି ଯଦି ଆଶା କର୍ମା ବେଲେ 4 କି 5 ମାସ ଭିତରେ ଇ ଏୟାରପୋର୍ଟରୁ ବି ଫ୍ଲାଇଟ୍ ଉଡ଼ବା, ଯେନ୍ଟା କି କୁହାଯାଏସି ରାଉରକେଲା ସହରକେ ଯେନ୍ କୁହାଯାଉଛେ ଇହାଦେ ଶିକ୍ଷା ନଗରୀ। ଇନେ ଗୁଟେ ନ ଏନ୍ଆଇଟି, ଯେନ୍ ରାଉରକେଲା ଏନ୍ଆଇଟି ଗୁଟେ ଅଛେ, ବିପିୟୁଟିର ହେଡ୍ ଅଫିସ୍ ଅଛେ, ସ୍ୱାସ୍ଥ୍ୟ କ୍ଷେତ୍ରରେ ବି ଯଦି କହେମା ବେଲେ ସବୁ ଲୋକ୍ ଯେନ୍ମାନେ କି ରାଉରକେଲାକେ ଆସି ପାରବେ ଯେନ୍ମାନେ, ଏବଂ ସେମାନେ ଫେର୍ ଫିରି ପାରବେ ବେଲେ ନିଶ୍ଚିତ ରୂପେ କେନ୍ସି ନା କେନ୍ସି ଜାଗାରେ ଶିକ୍ଷା କଥା କହୁନ୍ କି ସ୍ୱାସ୍ଥ୍ୟ କଥା କହୁନ୍, ଆଉ ଟିକେ ଡେଭଲପ୍ ହେଇପାରବା ରାଉରକେଲା ସହରର, ନୀଲିମା। ତେବେ କିନ୍ତୁ ନା ଯେନ୍ ଲୋକମାନଙ୍କର ଭିତରେ ଯେନ୍ ଗୁଟେ ପ୍ରଶ୍ନବାଚୀ ଥିଲା, କ୍ୱେଶ୍ଚିନ୍ ଥିଲା ଯେ କେଭେ ଫ୍ଲାଇଟ୍ ଉଡ଼ବା, ଅଲଗା ଫାଲେ କେଭେ ରେଲ୍ ଲାଇନ୍ ବି ବନବା। ତେବେ ଦୁହି ଉପରେ ଆଜି ଯଦି ଦେଖମା ବେଲେ କିଛିଟା ଅଗ୍ରଗତି ଆରମ୍ଭ ହେଇଛେ, ଆଜି ଠାନୁ ମୂଲ ହେଇ ସାରିଛେ। ଯେନ୍ ବିମଲାଗଡ଼ ତାଲଚେର କଥା ଯେନ୍ କୁହାଯାଉଛେ, 7 ଦିନ ଭିତରେ ସେ ଯେନ୍ ମଧୁସୂଦନ ପାଢ଼ୀ ଜିଲ୍ଲାପାଳଙ୍କୁ କହିଛନ୍ ଏବଂ ସେ 7 ଦିନ ଭିତରେ ଅମିନ ଆଉ ଯେନ୍ ଆର୍ଆଇକେ ମଧ୍ୟ ନିଯୁକ୍ତି ଦିଆଯିବା, ଆର୍ ଯେନ୍ ପ୍ରକ୍ରିୟା ରହିଛେ ତାକେ କେତେ ଜଲଦି ସ୍ପିଡଲି କରାଯିବା, ସେ ନେଇକି ବି ପ୍ରକ୍ରିୟା ଆରମ୍ଭ ହେଇସାରିଛେ। ତ ପୁରା ସୁନ୍ଦରଗଡ଼ ଜିଲ୍ଲାବାସୀଙ୍କ ଲାଗି ଯଦି କହେମା ବେଲେ ଇଟା ଗୁଟେ ବହୁତ ଶୁଭ ସଂକେତ ଆଏ। ଗୁଟେ ଆଡ଼େ ଫ୍ଲାଇଟ୍, ଗୁଟେ ଆଡ଼େ ଟ୍ରେନ୍। ଇହାଦେ ଟ୍ରେନ୍ କଥା ଟିକେ କହେବାର୍ ଲାଗି ଚାହିଁମି, ପଲ୍ଲବୀ, ଯେନ୍ ଆପଣଙ୍କର ତାଲଚେର ବିମଲାଗଡ଼ ରେଲ୍ ଲାଇନ୍ ଯଦି ହେଇଯିବା, କମ୍ପ୍ଲିଟ୍ ଯଦି ହେଇଯିବା ବେଲେ ଆପଣଙ୍କୁ ଭୁବନେଶ୍ୱରରୁ ରାଉରକେଲାକେ ମାତ୍ର 5 ଘଣ୍ଟା ଲାଗ୍ବା, ଯେନ୍ଟା କି ଇହାଦେ 12ରୁ 13 ଘଣ୍ଟା ସମିଆ ଲାଗୁଛେ। ଆର୍ ଅଲଗା ଫାଲେ ଯଦି ଆମର ଯଦି ହେଲିକପ୍ଟର ବି ଯଦି ରାଉରକେଲାରୁ ସିଧା ଉଡ଼ି ପାରୁଛେ ବେଲେ ନିଶ୍ଚିତ ରୂପରେ ସ୍ୱାସ୍ଥ୍ୟ ଏବଂ ଶିକ୍ଷା କ୍ଷେତ୍ରରେ ମଧ୍ୟ ରାଉରକେଲା ବହୁତ ଆଗକେ ବଢ଼ବା। ଇଥିର୍ ଲାଗି ବହୁତ ସଂଗ୍ରାମ କରବାକେ ପଡ଼ିଛେ, ବହୁତ ଲୋକ ସଭା ସମିତି କରିଛନ୍, ବହୁତଟେ, ଆପଣ ଯଦି ନାରାବାଜି କର୍ମା, ସଭା ସମିତି କର୍ମା, ବହୁତ ପ୍ରକାରର ଇ ଭିତରେ ଆଲୋଚନା ହେଇଛେ, ପଲ୍ଲବୀ। ବିଲକୁଲ ପବନ, ଯେ ଯଦି ଦେଖବେ ଗୁଟେ ଆଡ଼େ ବିମାନ ଘାଟିନୁ ବିମାନ ଉଡ଼ବାର କଥା ହଉ କି ରେଲ ଲାଇନ ପ୍ରକଳ୍ପ ହଉ, ତାଲଚେର ବିମଲାଗଡ଼ ଦୁଇଟା ବଡ଼ ଦାବି ଥିଲା, ଆର୍ ଦୁଇଟାକେ ନେଇକରି ଟିକେ ଉଷାସ ହେଲା ବାଗିର ଖବର ସାମନାକେ ଆସୁଛେ। ଦେଖବାର କଥା ଯେ କେତେ ଜଲଦି ପ୍ରକ୍ରିୟା ସରୁଛେ ଆର୍ କେତେ ଜଲଦି ଲୋକଙ୍କୁ ସୁବିଧା ମିଲୁଛେ। ବହୁତ ବହୁତ ଧନ୍ୟବାଦ ପବନ। ସୁବର୍ଣ୍ଣପୁର ଜିଲ୍ଲାନେ କେନ୍ଦୁପତର ବିଭାଗ ତରଫୁ ଲାଖ ଲାଖ ଟଙ୍କାର ଦାମକିଆ ଗଛ କାଟି ଦିଆଯାଇଥିବାର ଅଭିଯୋଗ। ସୁବର୍ଣ୍ଣପୁର ଜିଲ୍ଲା ଖଲିଆପାଲି ରେଞ୍ଜ ଅଧୀନେ ବିସିମୁଣ୍ଡା କେନ୍ଦୁପତର ବନାଞ୍ଚଳ ଅଫିସନେ ଦେଖବାରକେ ମିଲିଛେ ଏନ୍ତା ଘଟଣା। ଏନ୍ତା କି ଆମର କ୍ୟାମେରା ଦେଖଲା ଉତରୁ ଗଛ କାଟୁଥିବାର ଲୋକ ସେଠାନୁ ଫେରାର ମାରିଥିବାର ବେଲକେ ୱାଚମ୍ୟାନ ପାଖେ ନେଇକରି ଉପରର ଅଧିକାରୀଙ୍କୁ କିଛି ଖବର ନାଇଁନ, ଉପରର ଅଧିକାରୀ କହିପାରବେ ବୋଲିକରି କହିଛନ୍। ସାଡ଼େ ବନ ବିଭାଗ ତରଫୁ ଇନିକରି କେନ୍ସି ଅନୁମତି ନାଇଁ ଦିଆଯାଇଥିବାର ଖୋଦ୍ ଡିଏଫ୍ଓ କହିଛନ୍। କହିପାରିବେ ନାହିଁ। ଗଛଟା ମାନେ ବିନା ଇଏରେ ତ ନି କାଟନ୍ତି ନା, ତେଣୁ କାହାର ଅର୍ଡ଼ର ଅଛି କ'ଣ ଅଛି ସେ ବିଷୟରେ, ଚିଠି କେମିତି କ'ଣ ହେଇଛି କ'ଣ ନାହିଁ ଆଜ୍ଞା ମୁଁ କହିପାରିବିନି। ନାଇଁ, ୱାଚର ଅଛି ଯେ ଆଜ୍ଞା ମୋର ଦେଖନ୍ତୁ, ଆଜି ଆପଣ ଆସିବା ପୂର୍ବରୁ ମୁଇଁ ବି ଲଟ୍ ବି କାମ କରୁଥିଲି, ବସ୍ତା କାମ କରୁଛି ଆଜ୍ଞା। ଆପଣ ବି ମୋତେ କହିଲେ ଯେ ଆଉ ଜଣେ ଭାଇକେ ଡାକନ୍ତୁ, ବସ୍ତା ରିସିଭ୍ କରିଦେବେ। ଆଜ୍ଞା, ଏଠି ମୋର ଯେଉଁ କାମଟା ଆଜ୍ଞା, ମୁଁ ସେ କାମଟା କରିବି ଆଜ୍ଞା। ନାଇଁ, ସେବେଳେ କୌଣସି ପରମିସନ୍ ଆମେ ଦେଇନାହୁଁ। ଠିକ୍ ଅଛି, ତାଙ୍କ ପରମିସନ୍ ଥିବ, ତାଙ୍କ କାଗଜ ଦେଖେଇ ପାରିବେ ସେମାନେ। ସେ ତାଙ୍କର ସମ୍ପୃକ୍ତ ବନଖଣ୍ଡ ଅଧିକାରୀ ତାଙ୍କ ଉପରେ ଯାହା କାର୍ଯ୍ୟାନୁଷ୍ଠାନ ନେବେ, କେଉଁ ପରିସ୍ଥିତିରେ ସେ ଗଛ କାଟିଲେ, କନଷ୍ଟ୍ରକ୍ସନ୍ କରିବେ କି କ'ଣ କରିବେ, କାହିଁ କାଟିଲେ। ଉଇଲ୍ କାଟଲେ ଆଖିନୁ ପାଏନ୍ ବାହାରସି, ହେଲେ ଇନେ ଏବେ ଉଇଲ୍ ଘିନଲା ବେଲକେ ଆଖିନୁ ପାଏନ୍ ବାହାରି ପଡୁଛେ। ବଲାଙ୍ଗୀରନେ ଉଇଲ୍ ଦାମ ପହଞ୍ଚିଛେ 60 ଟଙ୍କାନେ। ଇହାଦେର ପରିସ୍ଥିତିନେ ଉଇଲ୍ର ଦାମ ବଢ଼ବାରଟା ଲୋକଙ୍କର ଚିନ୍ତା ବଢ଼େଇଛେ। ବଲାଙ୍ଗୀର ଡେଲି ମାର୍କେଟନୁ ଅଧିକା ସୂଚନା ଦଉଛନ୍ ଆମର ପ୍ରତିନିଧି ଘଟେଶ୍ୱର ମିଶ୍ର। ଏ କରୋନା କାଲ ଥି ଇହାଦେ ଲୋକମାନଙ୍କର ଲାଗି ଗୁଟେ ପ୍ରକାର ବୋଝର ଉପରେ ନଲତା ବିଡ଼ା ହେଇଛେ। ଯେନ୍ ପନିପରିବା ରେଟ୍ ବଢ଼ିଛେ, ସେତାର ଭିତରେ ଯେନ୍ ବେଶୀ ଦରକାରୀ ଜିନିଷ ହେଲା ଆଲୁ ଆର୍ ଉଇଲ୍। ଆଲୁର ରେଟ୍ ଇହାଦେ 40 ଟଙ୍କା ହେଇଥିବାର ବେଲକେ ଉଇଲ୍ର ରେଟ୍ ତ ଆର୍ ଛିଁ ନାଇଁ ହେବାର୍ ନ। ଇ ବର୍ଷ ସବୁ ରେକର୍ଡକେ ଭାଙ୍ଗିକରି 60 ଟଙ୍କାରେ ପହଞ୍ଚି ଯାଇଛେ, କିଲୋ 60 ଟଙ୍କା। ଆମେ ଇହାଦେ ବଲାଙ୍ଗୀର ଡେଲି ମାର୍କେଟନ ଅଛୁଁ। ଇନ ଗୃହିଣୀମାନେ ବି ଆଇଛନ୍, ବହୁତେ ଲୋକମାନେ ପନିପରିବା କିଣବାର୍ ଲାଗି ଆଇଛନ୍। କାଣା କହେବେ ମ୍ୟାଡ଼ାମ, କେନ୍ତା କାଣା ଭାବିକିରି ଆଇଥିଲେ, କେତେ ରେଟ୍ ବଢ଼ି ଯାଇଛେ? ହଁ, ଲକଡାଉନ ଲାଗି ତ ରେଟ୍ ବଢ଼େଇ ଦେଇଛନ୍। ଯେନ୍ଟା 30 ଟଙ୍କା ଥିଲା, 40 କରିଛନ୍, 20 ଥିଲା, 60 କରିଦେଇଛନ୍। ଉଲି ବହୁତ ରେଟ୍ ହେଇଯାଇଛେ ଆର୍ ଆମଦାନୀ କମ୍, ଖର୍ଚ୍ଚା ବେଶୀ। ଲକଡାଉନ କେତେ ଜରୁରୀ ଆଲୁ ଉଇଲଟା ଗୋଟେ କେନ୍ତା ଜରୁରୀ? ପୁରା ଜରୁରୀ, ପୁରା। ହଁ, ପନିପରିବା ନା ହେଲେ ବି ଚଲବା ଆଜ୍ଞା, ଲେକିନ୍ ଆଲୁ ଉଇଲ୍ ବହୁତ ଅସୁବିଧା ହେଇଯାଉଛି। କମ୍ ପଇସା ଆନଲେ ବି ଆମକୁ ଦେବାକେ ପଡୁଛେ ଜହ ପଇସା ଦେଇକରି, ଆର୍ ଅନ୍ୟ ପନିପରିବା ଘିନି ନା ହେବା, ସେ ଆଲୁ ଉଇଲ୍ରେ ସବୁ ପଇସା ପି ଯାଉଛି। ତ କେନ୍ତା ହେବାର କଥା, ସରକାର କାଣା କରିବେ? ଟିକେ ରେଟ୍ କମ୍ କରାବାର୍ କଥା। ଏଛେନ୍ ତ କାହାରି ହେତ୍କି ରୋଜଗାର ବି ନାଇଁ ନା ଆଜ୍ଞା। ତ ଦେଖୁନ୍, ଇ ଯେନ୍ କରୋନା ଟାଇମ୍‌ରେ ବହୁତ ଲୋକର୍ ରୋଜଗାର ପଲେଇ ଯାଇଛେ, ଯେନ୍ ଇନକମ୍ ସୋର୍ସଟା କମି ଯାଇଛେ, ସେ ଟାଇମ୍‌ରେ ଯଦି ଖାଇବାର୍ ଜିନିଷ୍ ପନିପରିବା ରେଟ୍ ବଢ଼ିଯିବା ତ କେନ୍ତା ଚିନ୍ତା ହଉଥିବା, ନିଜେ କହୁଛନ୍, ଆପଣ ଶୁନି ପାରୁଥିବେ। ଆର୍ ଜଣେ ଗ୍ରାହକକୁ କହେମା। ଆଜ୍ଞା, ଇ ଯେନ୍ ରେଟ୍‌ଟା ବଢ଼ିଛେ, କେନ୍ତା ଅସୁବିଧା ହଉଛେ ଆପଣଙ୍କୁ? ବହୁତ ହଇରାଣ ହଉଛୁ ଆଜ୍ଞା ଆମେ ପନିପରିବାର ଲାଗି। ମାଛ ମାଂସ ପରେ ଖାଇ ହଉଛେ, ଆଉ ପନିପରିବା ଖାଇ ନାଇଁ ହେବାର ଆଜ୍ଞା। କେନ୍ତା ରେଟ୍ ହେଇଛେ? ବହୁତ ରେଟ୍ ହେଇଯାଇଛେ ଆଜ୍ଞା। ମେନଲି ଉଲି ରେଟ୍ ଯେନ୍ 60 ହେଇଗଲା, ଏଇଟା କେନ୍ତା ଅସୁବିଧା ହଉଛେ? ଉଇଲ୍ ଟିକେ ହେଲେ ବି ଖାଇ ହେଇଯାଏସି। ହଁ, ବହୁତ ଅସୁବିଧା ହଉଛେ ଆଜ୍ଞା। ଏତ୍କି ରେଟ୍ ନାଇଁ ବଢ଼ବାର୍ କଥା, ଏଇଟା କମ୍ ହେବାର୍ କଥା ଆଉ। ଦେଖୁନ୍, ସମସ୍ତଙ୍କର ଭିତରେ ଗୁଟେ ଚିନ୍ତା ପଶି ଯାଇଛେ ଯେ ଉଇଲ୍ ରେଟ୍ ବଢ଼ିଛେ। ଏଇଟା ଜଣେ ଆଇଛନ୍। ଆଜ୍ଞା, କେନ୍ତା ରେଟ୍ ବଢ଼ି ଯାଇଛେ, କେନ୍ତା ଚିନ୍ତା ଲାଗୁଛେ ଆପଣଙ୍କୁ? କେନ୍ତା ହେଲେ ଭଲ୍ ହେତା? ଶସ୍ତା ଟିକେ ହେଲେ ଭଲ୍ ହେତା ଆଜ୍ଞା। ଦେଖୁନ୍, ଯଦି ଟିକେ ଶସ୍ତା ହେଲେ ଭଲ୍ ହେତା ବୋଲୁଛନ୍, ଯେହେତୁ ରେଟ୍ ବଢ଼ି ଯାଇଛେ। ଆମେ ସିଧା ବେପାରୀଙ୍କ ଯେ ଅଛନ୍, ବ୍ୟବସାୟୀଙ୍କର ସାଙ୍ଗେ ଆଲୋଚନା କର୍ମା। ଆଜ୍ଞା, ଇ କେତେ କେତେ ରେଟ୍ କରିଛନ୍, କାଏଁ ହେଲେ ଏନ୍ତା ରେଟ୍ ବଢ଼ିଛେ? ଦେଖୁନ୍ ଆଜ୍ଞା, ଆଲୁ ଅଛି ନା, ବିକ୍ରି ହଉଛେ 40 ଟଙ୍କା, ପିଆଜ ବିକ୍ରି ହଉଛେ ଗୁଟେ ନର୍ମାଲ କ୍ୱାଲିଟିର, ଟିକେ ହଲକା କ୍ୱାଲିଟିର, ସେଟା ବିକା ହଉଛେ 50 ଟଙ୍କା, ଯେନ୍ଟା ଭଲ୍ କ୍ୱାଲିଟି ଅଛେ ସେଟା 60 ଟଙ୍କା। ଗୋଦାମରେ ଆମକୁ କିଣା ପଡୁଛେ 48-49 ଟଙ୍କା, ଯାର୍ ଫଳରେ ଗୁଟେ ବସ୍ତାରେ ମ୍ୟାକ୍ସିମମ୍ 10 କେଜିରୁ 6-7 କେଜି ଖଣ୍ଡେ ଡ୍ୟାମେଜ୍ ବାହାରୁଛେ। ସେଥିର୍ ଲାଗି ପିଆଜ ରେଟ୍ ବଢ଼ି ଯାଇଛେ। କିନ୍ତୁ ସରକାର ଯଦି ଚିନ୍ତା କରତେ, ବଲାଙ୍ଗୀରରେ ଯଦି କୋଲ୍ଡ ଷ୍ଟୋରେଜଟା ହେତା ପଶ୍ଚିମ ଓଡ଼ିଶାରେ ଭଲ ଭାବେ ବେଲେ ଟିଟଲାଗଡ଼ର ପିଆଜ, ଆମର କଟାମାଞ୍ଜି ପିଆଜକେ ସୁରକ୍ଷିତ ଭାବରେ ରଖିପାରତେ, 60 ଟଙ୍କାରେ କିଣି ବି ନାଇଁ ପାରତେ। ହେଲା, ହେଥିର୍ ବେପାର ବି କମି ଯାଇଛେ, ଯେ କେଜେ ନେବାର ଜାଗାରେ ସେ ପାଏ ନଉଛେ। ତ ଦେଖୁନ୍, ଯେନ୍ ବ୍ୟବସାୟୀ ଗୁଟେ ଗୁରୁତ୍ୱପୂର୍ଣ୍ଣ ଜିନିଷ୍ କହୁଥିଲେ ଯେ ବଲାଙ୍ଗୀର ଜିଲ୍ଲାର ଯେନ୍ ଟିଟଲାଗଡ଼ ରହିଛେ, କଟାମାଞ୍ଜି ଏରିଆ ରହିଛେ, ସେନ ପିଆଜ ଚାଷ୍ ହେସି। ତ ଯେନ୍ ଟାଇମ୍‌ରେ ଚାଷ୍ ହେସି, ସେ ଟାଇମ୍‌ରେ କେଜି ଟଙ୍କାଟେ, 2 ଟଙ୍କା, 4 ଟଙ୍କାକେ ବି ସେମାନେ ବିକି ଦେସନ୍। ଯେହେତୁ ଶୀତଲ ଭଣ୍ଡାର ସୁବିଧା ନିନ, ଇନ ଯଦି ଶୀତଲ ଭଣ୍ଡାରଟେ ଥିତା, ସେଟା ଯଦି ରଖି ପାରଲେ ଏନ୍ତା ଟାଇମ୍‌ରେ କାମରେ ଆଏତା। ଯେହେତୁ ସେଟା ଶୀତଲ ଭଣ୍ଡାର ନାଇନ ବୋଲିକିରି ସେ ଟାଇମ୍‌ରେ ଯେନ୍ 2 ଟଙ୍କା, 5 ଟଙ୍କାରେ ବିକଲାଟା ଇହାଦେ 60 ଟଙ୍କାକେ ପହଞ୍ଚିଛେ। ତ ଗୁଟେ ପ୍ରକାର ଲୋକମାନଙ୍କର ଫିର୍ ଗୋଟେ ଚିନ୍ତା ବଢ଼ି ଯାଇଛେ ଯେ କେନ୍ତା କରି ସେମାନେ ପରିବାର ଚଲାବେ। ଇଆଡ଼େ କରୋନା ଲାଗି ରୋଜଗାର କମି ଯାଇଛେ, ଆର୍ ଇଆଡ଼େ ଯେ ପନିପରିବା ରେଟ୍ ବଢ଼ି ଯାଇଛେ। ପିଆଜର ରେଟ୍ ଯଦି 60 ହେଇଛେ, ଆଲୁ ରେଟ୍ 40 ହେଇଛେ, ତ ଅଲଗା ପନିପରିବା ବି, କୁବିର ଯଦି କହମା, ସେଟା 80 ଟଙ୍କାକେ ପଲେଇଛେ। ତ 40 ଉପରେ 40, 50, 60 ଯେନ୍ଟା କି ଛିଇଁବେ, ପୁରା ଆକାଶ ଛୁଆଁ ହେଇଛେ ପରିବା ଦର। ତ ଏଇଟା ନାକି ଲୋକମାନଙ୍କର ଭିତରେ ଡର ଦେଖା ଦେଇଛେ ଯେ କେନ୍ତା କରି ପରିବାର ଚଲାବେ, ଆଗକେ ଚିନ୍ତାରେ ପଡ଼ିଛନ୍। ତ ଇତାର ଉପରେ ସରକାର ନିଷ୍ପତ୍ତିଟେ ନେବାର କଥା, କିଛି ଗୁଟେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରବାର କଥା, କିଛି ଗୁଟେ ସୁବିଧା କରବାର କଥା ଲୋକମାନଙ୍କର ଲାଗି, ଯେନ୍ତା କି ସେମାନେ କମ୍ ରେଟ୍‌ରେ ପନିପରିବା ପାଇପାରବେ। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। କେତେବେଲକେ ମରଡ଼ି, କେତେବେଲକେ ରୋଗପୋକ ତ ଆର୍ କେତେବେଲକେ ଅଦିନିଆ ବର୍ଷା ଦାଉ ସାଜିଛେ ଚାଷୀଙ୍କୁ। ଠିକ୍ ଅମଲ ହେଇ ଆସଲା ବେଲକେ ଜୋର ସେ ବର୍ଷି ଦେବାର ଲାଗି କେନେ ବରବାଦ ହେଇଛେ ଚାଷ ତ କେନେ କେନେ ଗଜା ହେବାରକେ ବସଲାନ ଧାନ। ପଦମପୁର ରାଜବୋଡ଼ା ସମ୍ବର ବ୍ଲକ କନସିଙ୍ଗା, ଚାରପାଲି, ଡୁଙ୍ଗରିପାଲି, ବରିହାପାଲି ଆର୍ ଜମଲା ପଞ୍ଚାୟତନେ ବନେ ନୁକସାନ ହେଇଛେ। ଆଗକେ କେନ୍ତା କରବେ ସେ ଚିନ୍ତାନେ ପଡ଼ିଛନ୍ ଚାଷୀ। ବର୍ଷା ବି ହେଲା ବହୁତ ପଛେ, ତାର୍ ସତ୍ତ୍ୱେ ବି ବର୍ଷା ପଛେ ହେଇକରି ବି ଯାହା ବି ଲାଗ ବରମସ କରି କରି କଲୁ, ତ ଧାନ୍ ଟିକେ ଭଲ୍ ହେଇଛେ ବୋଲି ବହୁତ ଉତ୍ସାହ ଆନନ୍ଦ ହଉଛୁଁ। ଇହାଦେ ଯେନ୍ ପ୍ରକାର ଅଧିକା ବର୍ଷା ଟିକେ ହେଲା, ଧୁକା ବତାସ ସହିତେ ଧାନ୍ ସବୁ ଗଜା ହେଇଗଲାନ, କୁହିଗଲାନ, ଯେନ୍ଟା କି ଖାଇ ବି ନାଇଁ ହୁଏ ନା ଘରକେ ନେଇ ବି ନାଇଁ ହୁଏ। ଶୁଣନ୍ତୁ, ଦିଟା ଜିନିଷ ଅଛି। ଯୋଉମାନେ ଇନ୍ସୁରାନ୍ସ କରିଛନ୍ତି, ଧରନ୍ତୁ ଆମର ଏଠି ମ୍ୟାକ୍ସିମମ୍ ଲୋକ ଇନ୍ସୁରାନ୍ସ କରିଛନ୍ତି, କ୍ରପ୍ ଇନ୍ସୁରାନ୍ସ। ତାଙ୍କର ହଉଛି କଟ୍ ଆଣ୍ଡ ସ୍ପ୍ରେଡ୍ ହେଲେ, ମାନେ କଟ୍ ଆଣ୍ଡ ସ୍ପ୍ରେଡ୍ ଅର୍ଥ ଯେ ପାକଳ ଅବସ୍ଥାରେ ଲୋକ କାଟି ଦେଇଥିବେ, ଜମିରେ ପଡ଼ିଥିବ। ଆଜ୍ଞା। ଏବଂ ବର୍ଷା ହେଲେ ପଡ଼ିଥିବ, ବର୍ଷା ହେଲା ପରେ ଯଦି ନଷ୍ଟ ହେଲା, ତା ସେଇଥିରେ ଇନ୍ସୁରାନ୍ସ ଦବ, ଯାହା ଦବ ତାର ପ୍ରପୋର୍ସନେଟ୍ କ୍ଲେମ୍ ମିଳିବ। ଗରିବଙ୍କର ଲାଗି ସରକାରଙ୍କର ଗଦା ଗଦା ଯୋଜନା, ହେଲେ ତଲ୍ ସ୍ତରନେ ପ୍ରକୃତ ହିତାଧିକାରୀ କେନ୍ତା ପାଉଛନ୍ ତାର୍ ଲାଭ, ସେଟା ପ୍ରଶ୍ନ। ଏନ୍ତା ବହୁତଟି ଚିତ୍ର ସାମ୍ନାକେ ଆସିଥିଲା ଆର୍ ଆସୁଛେ ବି, ଯେନ୍ଟାକେ ଦେଖିଲେ ଲାଗ୍ସି ଯେ ସରକାରୀ ଯୋଜନା ସବୁ କାହାର ଲାଗି। ଦେଖୁନ୍ ବିନକାନୁଇ ରିପୋର୍ଟ। ଠିକ୍ ସେ ଯେନେ ବସବାର ବି ମୁସ୍କିଲ, ସେନେ ଚାଲିଛେ ରନ୍ଧା। ହେଲେ ଇ ରନ୍ଧା ଚାଲିଥିବାର ଇ ଘରକେ ବାହାରୁ ଦେଖଲେ ଅଜବ ଲାଗବା। ଜନେ ଘର ବନାଲେ ଏତେ ଛୋଟଟେ ଘର କେନ୍ତା ବନାବା? ହେଲେ ଇଟା କେନ୍ସି ଘର ନାଇଁସି, ଇଟା ହଉଛେ ଲେଟ୍ରିନ୍ ଘର। ଇମାନେ ଦୁଇ ଜଣ ହଉଛନ୍ ସୁବର୍ଣ୍ଣପୁର ଜିଲ୍ଲା ବିନକା ବ୍ଲକ ଭଣ୍ଡାର ପଞ୍ଚାୟତ ମୁହୁଲପାଲି ଗାଁର ଗୋବର୍ଦ୍ଧନ ଆର୍ ତାଙ୍କର ପତ୍ନୀ ରଙ୍ଗ। 4 ବର୍ଷ ହେବା ଧୁକା ଗର୍ଡି ଆର୍ ବର୍ଷାନେ ତାଙ୍କର ଘର ପୁରା ଭାଙ୍ଗି ଯାଇଥିବାର ଲାଗି ବଡ଼ ପୁଅ ନାମ ଆର୍ ଟୁକେଲ୍ ଯଜ୍ଞ। ବରଗଡ଼ ଜିଲ୍ଲା ଭେଡ଼େନ ବ୍ଲକ ଗୁରୁପାଲିନେ ମାମୁଁ ଘରେ ରହୁଛନ୍। ଘର ଦୁଆର ତ ଦୂରର କଥା, ଇମାନଙ୍କର ପାଖେ ରାସନ କାର୍ଡଟେ ବି ନାଇଁନ। କାଁ କରମୁ, ଆମର ଦୁଃଖ ତ ଦୁଃଖ ଆଏ। ଆମର କଥା ସରକାର ଶୁନଲା ନାଇଁ। କାଗଜ ପତର ପକାଇଥିଲି, ସରପଞ୍ଚ ଭିଲ ଶୁନଲା ନାଇଁ। ମୋର ଯୁଡ଼େ ଛୁଆ ତାର ମାମା ଘରନୁ ଥୁଇ ନେଇଛେ, ଆର୍ କାଁ କରମି? ଘର ନାଇଁ, କେନ ରଖମି? ଆମେ ସିନେ ବୁଢ଼ା ବୁଢ଼ୀ ଯାଏଁ ତେଇଁ ରହି ଯାଉଛୁଁ। କାମ କରସୁଁ ଆର୍ ଇ ଲାଟ୍ରିନ୍ ଇଟା ଆମର ସାହା ଭରସା, ନାହେଲେ ଆର୍ କିଛି ନାଇଁ। ଦୁଃଖ ସୁଖ କାମ ବୁତା କରିକରି ଖାଉଛୁଁ, ଲେବର ଫେବର ରାନ୍ଧସି। ଚାଉଲ୍ ସାର୍ କିଛି, ଘର ଦ୍ୱାର ଭାଙ୍ଗିଗଲା, ତ କାନ୍ କୁକୁଡ଼ା ଦେଖ, ଚାଉଲ୍ ସାର୍ କିଛି ନାଇଁ ପାଇବାର୍ ହୋ। ହେଁ, କୁଟୁମ୍ ବାଟୁମ୍ ଯାହେଁ ରହୁଛୁଁ, ଯାହେଁ ବୁଢ଼ା ବୁଢ଼ୀ ରହୁଛୁଁ। ଗରମ ସାର୍ ମାମୁଁ ଘରନୁ ଛୁଆମାନେ ରହୁଛନ୍, କେତେବେଲେ ଇଆଡ଼େ ସିଆଡ଼େ ହେଇଯାଉଛୁଁ। ଦୁଃଖ ନାଇଁ କଲେ ଖାଇବାକେ ନାଇଁ ମିଲବାର୍। କେତେ ବର୍ଷ ହେଲାନ ଘର ଭାଙ୍ଗି? ହଁ, ବଛର 6 ହେଲାନ ହେନ୍ତା ହେବା। ମହଲପାଲି ଗାଁନେ ମାଏଟ୍ ଘର କରିକରି ରହୁଥିଲେ ଗୋବର୍ଦ୍ଧନ। ହେଲେ ବର୍ଷା ପବନ ଅତି ହେବାର୍ ଲାଗି ଭାଙ୍ଗିକରି ଛାରଖାର ହେଇଗଲା ଘର। ବରକନିଆ ଦିନ ମଜୁରିଆ ହିସାବେ କାମ କରିକରି ଚଲୁଥିବାର୍ ବେଲକେ ଫେର୍ ଘର ବନାବାର୍ ଲାଗି ତାଙ୍କର୍ ପାଖେ ଆର୍ ସାଧନ ନାଇଁନ। ଯେନ୍ଥିର୍ ଲାଗି ତାଙ୍କର୍ ପାଖେ ସରକାରୀ ଯୋଜନାନେ ପାଇଥିବାର୍ ଲାଟ୍ରିନ୍ ଘର ଏକା ବାକି ରହେଲା, ଯେନେ କି ସବୁ ତାଙ୍କର୍ ଦରକାରୀ ଜିନିଷ୍ ମାନେ ରଖିଛନ୍। ଘର ଖଣେ ଲାଗି ବନେ ଇଆଡ଼୍ ସିଆଡ଼୍ ହେଲେନ, ହେଲେ ଏବେ ତକ୍ କିଛି ଲାଭ ନାଇଁ। ଏସ୍ସି ତାଲିକାରେ ଆମେ ସିରିଏଲ୍ ଆକାରେ ଦଉଛୁଁ। ଯଦି ତାର୍ ତାଲିକାରେ ଯଦି ଥିବା ତାର୍ ନାଁ ବେଲେ ଆମେ ତାହାକେ ଅତି ଶୀଘ୍ର ଦେମୁ, ଯଦି ନାଇଁ ଥିବା ବେଲେ ତାହାକେ ସଂଯୋଗ କରିକିରି ଫିରି ତାର୍ ପକ୍କା ଘର କରବାର ବ୍ୟବସ୍ଥା କରାହେବା। ମୋର୍ ନଜରକେ ନାଇଁ ଆସିଥାଏ, ତାହେଲେ ଆପଣଙ୍କର ଯଦି କହୁଛନ୍ ବେଲେ ମୁଇଁ ଇନକ୍ୱାରି କରିକିରି ଦେଖୁଛେଁ। ଯଦି ସେ ପ୍ରକାର ଇଟା ଅଛେ ବେଲେ ତାକେ ଟେମ୍ପୋରାରିଲି ହେଲେ ଯେନ୍ ପ୍ରକାର ବ୍ୟବସ୍ଥା ହେଲେ ଗୋଟେ କର୍ମା। ପାଇଖାନା ଭିତରେ ରାନ୍ଧବାର୍ ନୁ ଆରମ୍ଭ କରି ଖିଆ ପିଆ ସବୁ କରୁଛନ୍। ତାହେଲେ ଆଗକେ ଦେଖବାର୍ କେ ବାକି ରହେଲା, ଇ ସ୍ୱାମୀ ସ୍ତ୍ରୀର ସମସ୍ୟା କେଭେ ଦୂର ହଉଛେ ଆର୍ ଇମାନେ କେଭେ ଛାତ ତଲେ ମୁଣ୍ଡ ଗୁଞ୍ଜୁଛନ୍। ବିନକା ମହୁଲପାଲିରୁ ଦିଲୀପ କୁମାର ସାହୁ, ଓଟିଭି।